Hello friends, welcome to my channel. ଆଶା କରୁଛେ ଆପଣମାନେ ସବୁ ଭଲ୍ ଥିବେ। ଆମେ ଯାଇଥିଲୁ ଡୁବରି ଚଞ୍ଚରା, ସେଟା ବି ଟ୍ରାକ୍ଟରରେ। ବହୁତ ସୁନ୍ଦର ସିନ୍ ମାନେ ଅଛେ, ଚାଲ ଆଗକେ ଦେଖବ। ଆଉ ଆମକେ ଏଇଟା ଗୋଟେ ସୁବିଧା ହେଲା ଯେ ଆଗେ ରାସ୍ତା ନାଇଁ ଥି, ଏବେ ପୁରା ରାସ୍ତା ହେଇଯାଇଛେ, ବହୁତ ସୁନ୍ଦର। ଲୋକମାନେ ବି ସେତେ ଭିଡ଼ ନାଇଁ ଥି ଆଗେ ଯେନ୍ତା ଥିଲେ, କେନ୍ ଲାଗି ବୋଇଲେ କୀର୍ତ୍ତନ ଷ୍ଟାର୍ଟ ନାଇଁ ଥି ଆରୁ ଆମେ ଯାଇଥିଲୁ। ଆରୁ ଭିତରେ ଗୋଟେ ପାର୍କ ଟାଇପର ଅଛେ, ବହୁତ ସୁନ୍ଦର ଦିଶଛି ଏଇଟା ବି। ଆରୁ ଆମେ ଭିତରେ ନାଇଁ ଯାଇନା। ଏ ପାଖେ ବହୁତ ଲୋକ ବଣଭୋଜି କରବା ଲାଗି ଆସନ୍। ଚାଲ ଭାଇ, ଆଗକେ ଝରଣା ଦେଖମା। ପ୍ରହର ଷ୍ଟାର୍ଟ ନାଇଁ ହେଇଥି, ସେଥିର୍ ଲାଗି ଲୋକ୍ ଭିଡ଼ ନାଇଁ ଥି। ଆରୁ ଏଇ ଡୁକରି ଚଞ୍ଚରା ନ ବହୁତ ଲୋକ୍ ଆସନ୍, ବହୁତ ବହୁତ ଦୂରର ଲୋକମାନେ ଆସନ୍। ଆରୁ ଏଇଟା ଆମେ ସେ ଝରଣା ପାଖେ ଯାଉଛୁଁ। ସେ ଝରଣା ବି 1 କିଲୋମିଟର ପାଖାପାଖି ହେବା, 1-1.5 କିଲୋମିଟର ପାଖାପାଖି। ଆରୁ ଏଇ ଫିଲହାଲ ପହଞ୍ଚି ଗଲୁ ଝରଣା ପାଖେ। ବହୁତ ସୁନ୍ଦର ସିନ୍ ଅଛି, ଆପଣ ଦେଖି ପାରୁଥିବେ। ଆରୁ ଝରଣାକେ ଯାକେ ଦେଖିଲେ ଭାଇ ଗାଧୁଆ ଲାଗି ଇଚ୍ଛା ଲାଗ୍ବା, ସେଥିର୍ ଲାଗି ମୋର୍ ବି ଇଚ୍ଛା ହେଇଗଲା। ଆରୁ ଖଗେ ବୁଆ ପୁରା ଗାଧି ଗାଧି ବି ଚଷମା ଲଗେଇ ଦେଇଛନ୍, ଲାଗୁଛେ ଏନ୍ତା ଯେ ୱାଟରପ୍ରୁଫ ଚଷମା। ଆରୁ ଝରଣା ଦେଖ ଭାଇ, ସୁନ୍ଦର ପୁରା, ବହୁତ ସୁନ୍ଦର। ବହୁତ ଉପରରୁ ପାଣି ପଡୁଛେ ତଲେ, ଦେଖବା ଲାଗି ବି ବହୁତ ସୁନ୍ଦର ଲାଗୁଛେ, ଗାଧବା ଲାଗି ବି ବହୁତ ସୁନ୍ଦର ଲାଗୁଛେ। ଆରୁ ଭାଇ, କାର ମୋବାଇଲ ବି ପୁରା ପକେଟ ନ ନେନା, ସିଧା ଟେକି ଦେଇଛନ୍ ଉପରକେ ସେଲଫି ନେବା ଲାଗି। ଡୁଗୁରି ଚଞ୍ଚରା ବିଷୟରେ ବହୁତ କିଛି ଜାନବାର ଅଛେ ଆରୁ ବାକି ଆମେ ଭିଡ଼ିଓ ନାଇଁ କରିନା, ସମୟ ବି କମ୍ ଥିଲା। ନେକ୍ସଟ ଭିଡ଼ିଓ ନେ ଆମେ ବନାମା, ଗୁଡ଼ହାଣ୍ଡି ଦେଖମା। ନେକ୍ସଟ ଭିଡ଼ିଓ ଦେଖବାର୍ ଲାଗି ନାଇଁ ଭୁଲବେ। ଗାଧି ଗୁଧା କରି ଖାଇବା ଲାଗି ରେଡ଼ି ହେଇଗଲୁ। ଲାଇନ୍ ଲାଗି କରିଦଉଛନ୍ ଭାଇ। ଭୋଗ ଲାଗି ଟିକେଟ୍ କରବା ଲାଗି ପଡ଼ସି। ଟିକେଟ୍ର ମୂଲ୍ୟ ହେଲା 20 ଟଙ୍କା। ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବ ବୋଲି ମୋର୍ ଆଶା ଆଉ ଭରସା। ନେକ୍ସଟ ଭିଡ଼ିଓ ନେ ଜାନମା ଯେ ଗୁଡ଼ହାଣ୍ଡି କାଣା ଏ।